ତ ଗାଇସ୍, ମୁଇଁ କେବେ ସପନ ବି ଭାବି ନାଇଁ ଥାଇ କି ଯୋଗେଶ ଯୋଗେଶକେ ଦେଖବାର୍ କେ ମିଲିଯିବା ବୋଲିକରି। ଭାଇର ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ସବସ୍କ୍ରାଇବ୍ କରବ। ତ ହେଲୋ ଗାଇସ୍, ଆଜ୍ ତ ଆମେ ପଲେଇ ଆଇଛୁଁ ମେଟାଖାନି। ଦେଖବାର୍ କେ ପାଇଛୁଁ ଇହାଦେ ପଶ୍ଚିମ ଓଡ଼ିଶାର ବଡ଼ ଯେନ୍ଟା କଲାକାର ଯୋଗେଶ ଯୋଜୋ, ସେମାନଙ୍କର ଗାଡ଼ି ଦିଶୁଛେ। ସେମାନେ ତ ମନ୍ଦିର ଭିତରକେ ପଲେଇ ଯାଇଛନ୍। ଇହାଦେ ଦେଖମା ଆଇଲେ ସେମାନଙ୍କୁ। ଇଟା ତାକର ଗାଡ଼ି, ସେମାନେ ଆଇଛନ୍। ତ ଅଟକୁଁ ସେମାନଙ୍କୁ, ଦେଖମା କେତେବେଲେ ଆଇବେ। ହେତ୍କିର୍ ତକ୍ ଆମେ ଆପଣଙ୍କୁ ଦେଖେଇ ଦଉଛୁଁ ପରଛା ମେଟାଖାନିର ଟୁର୍। ତ ଗାଇସ୍, ମୁଇଁ କେବେ ସପନ ବି ଭାବି ନାଇଁ ଥାଇ କି ଯୋଗେଶ ଯୋଜୋକେ ଦେଖବାର୍ କେ ମିଲିଯିବା ବୋଲିକରି। ସେମାନେ ଆସିଛନ୍ ଇନକେ ମେଟାଖାନି ଇହାଦେ। ତ ଇହାଦେ ଗେଟ୍‌ରେ ଏଣ୍ଟ୍ରି କର୍ମା ଆମେ, ଦେଖମା କେନ୍ତା ଅଛେ। ଚପଲ ଇନ ଖୁଲି ଦେମା। ଆଉ ଉପରକେ ଟିକେ ଦେଖେଇ ଦିଅ, ଘଣ୍ଟା ଘଣ୍ଟି ଅଛି ବଜେଇ। ଆଉ ଇଟା ପଛ କରିଦେଇଛନ୍, ମାର୍ବଲ ଫାର୍ବଲ ଲଗେଇ କରି ପଛ। ଆଉ କେନ୍ ଥାନେ ଅଛି ମନ୍ଦିର ଯେ ଆମେ ଦେଖଉଛୁ ଆପଣଙ୍କୁ। ସେଠି ବଡ଼ଟେ ଗୁଟେ କୁଆଁ ବାଗି ଦିଶୁଛେ ହେଟା। ଆଉ ଇଟା ଦୁକାନ ବାଡ଼ି, ଯାହାକେ ଯାହା ଘିନବାର ଅଛି ଆପଣ ଘିନି ପାରବେ ଇନକେ ଆଇଲେ। ତ ଆମକୁ ଯୋଗେଶ ଦିଶି ଗଲେନ, ଚାଲୁନ୍ ଦେଖମା। ଇଟା ମୋର୍ ବହେନ୍ ମାନେ ଫଟୋ ହଉଛନ୍, ଲେକିନ୍ ଦାଦା ସାଙ୍ଗେ ଫଟୋ ହେବାର୍ ଲାଗି ଲୁକର୍ କମି ନାଇନ। ଆମର ଭାଇର ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ସବସ୍କ୍ରାଇବ୍ କରବ, ୟେସ୍ ଏଣ୍ଟରଟେନମେଣ୍ଟ। ନାଇଁ ବ୍ରୋ, କାଣା କାଣା ଭିଡ଼ିଓ ଛାଡ଼ିଛ bro? Comedy video. Comedy video ମାନେ ସପୋର୍ଟ କରବ, ଭ୍ଲଗ୍ ମାନେ ବନଉଛନ୍, ସୋ ସବସ୍କ୍ରାଇବ୍ କରବ ଚ୍ୟାନେଲ୍। ତ ଗାଇସ୍, ସବସ୍କ୍ରାଇବ୍ କରିଦେବେ। ଆଉ ହେଲା। Thank you. ତ ଇହାଦେ ଆମେ ଦାଦାର ସାଙ୍ଗେ ଫଟୋ ଫୁଟା ହେଇ ସାରିଲୁ ନା, ଇହାଦେ ଯିମା ବାହାର। ତ ଯିମା ଇହାଦେ, ମାକଡ଼ ଭାଇ ଦେଖୁଛନ୍ ଗୁଡ଼ାଦୁ। ବେଡ଼ା ମାନେ କାଣା ଜାନବେ ଆମର ଭ୍ଲଗ୍ ବନାବାରଟା ଗାଇସ୍। ଆଉ ବାହାରିମା ଇହାଦେ ଆମେ। ତ ଜୁଁ, ଚଲୋ।